ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମୁଇଁ ଆଶା କରୁଛେଁ ସମସ୍ତେ ଭଲ୍ ଭଲ୍ ଥିବେ, ଆମେ ବି ସମସ୍ତେ ଭଲ୍ ଅଛୁଁ। ମୋର୍ ଚ୍ୟାନେଲ୍‌କେ ଆପଣମାନକେ ବହୁତ ସାରା ସ୍ୱାଗତ। ତ ଆପଣମାନକେ ଆଜ୍ ଗୁଟେ ଜିନିଷ୍ ଦେଖାବାର୍ ଲାଗି ଚାହୁଁଛେଁ, ଦେଖବେ ଭିଡ଼ିଓରେ। ଆଉ ମାନେ ହୃଦୟ ବିଦାରକ ଗୁଟେ ଦୃଶ୍ୟ ଏ ସେଟା। ଆପଣମାନକେ ସେୟାର କରିଛେଁ, ଲାଷ୍ଟ ତକ୍ ଦେଖୁନ୍ ଭିଡ଼ିଓରେ। ଆଉ କାଣା ମୁଇଁ ସେୟାର କରିଛେଁ ଆପଣମାନଙ୍କର ସାଙ୍ଗେ, ବହୁତ ଦୁଃଖର କଥା ଏ ସେଟା। ତ ମତେ ବି ଦୁଃଖ ଲାଗଲା, ସହି ନି ପାରିଲି ବୋଲି ଆପଣମାନକେ ସେୟାର କରିଛେଁ। ତ ଆସୁନ୍, ମୋର୍ ଭିଡ଼ିଓରେ ଥରେ ଏଣ୍ଟ୍ରି କରୁନ୍। ଆଜକା ହଉଛେ ମଙ୍ଗଳବାର, ଏଇଟା ଶ୍ରାବଣ ମାସର ଲାଷ୍ଟ ସୋମବାର କାଲ୍ ଥିଲା। ଆଉ ଆଜ୍ ହଉଛେ ମଙ୍ଗଳବାର, ଶନିବାର ଦିନେ ରାକ୍ଷୀ ପୁନି ଅଛେ, ତାରପରେ ଆସିଯିବା ଭଦୋ ମାସ, ଫେର୍ ନୂଆଖାଇ, ଗଣେଶ ପୂଜା ହେଇଯିବା। ଆଉ ମୁଇଁ ଦେଖୁନ୍ ରାନ୍ଧି ରାନ୍ଧି କରି ଦି ଦୁକାନ ବି ଦେଖୁଥିସି। ଆଉ ଲୋକ୍ ଘିନି ଆଇଲେ ଥୋଡ଼ି ନା ଦେଖେଇ ହଉଛେ କେଁ ଭିଡ଼ିଓରେ, ନି ଦେଖେଇ ହୁଏ ନା। କିଏ ଆସବେ ଭିଡ଼ିଓରେ, କିଏ ନି ଆସବେ, କାଁ ଯେ କି ଆମେ ତାଙ୍କେ ଇଏ କର୍ମା। ଦେଖୁନ୍ ଗୁଟେ ଏଇଟା ଛୋଟ କିଚେନ୍ ମୁଇଁ କେନ୍ତା ସଜେଇଛେଁ। କେନ୍ତା ଲାଗୁଛେ ଆମର୍ ଗାଁର କିଚେନ୍? ଆଉ ଆଜ୍ ନା ଗୁଟେ ଦୁଃଖର ବିଷୟ ଅଛେ। ଆମର୍ ଗାଁର ବାବୁଟେ ନା, ବଡ଼୍ ହେଇଥିଲା ନ, ଲେକିନ୍ ମ୍ୟାରେଜ୍ ନାଇଁ କରିଥେଇ ନ, ସେ କିନି ପାନ୍ଥି ବୁଡ଼ି କରି ମରିଗଲା। ଭଗବାନ ବି ଏତେ ନିର୍ଦ୍ଦୟ ନି ହେବାର୍ କଥା। ଗୁଟେ ମା'ର୍ କୋଲ୍‌ନୁ ଛୁଆକେ ନେଇଗଲେ ଭଗବାନ, କେତେ ଦୁଃଖ ଲାଗ୍ସି କହୁନ୍ ତ। ମୁଇଁ ଆପଣମାନକେ ଟିକେ ସେଟା ଭିଡ଼ିଓଟା ସେୟାର କରୁଛେଁ, ଦେଖବେ। ଆଉ ହେଥିର୍ଲାଗି ଏଖେନ୍ ବର୍ଷା ମାସେ ଆପଣମାନେ ଯେନ୍ଦି ବି ଗଲେ, ନଦୀ ନଲା ଯେନ୍ଦି ବି ପିକନିକ୍ ଫିକନିକ୍ ଯାଉଛନ୍ ବୁଲି ବୁଲା ବେଲେ ସତର୍କ ରହେବେ। ଆଜକାଲ୍ ଯେନେ ଶୁନବେ କିନି ପାନି ଭସେଇ ନେଇ ଯାଉଛେ କହିକିରି ସୁନା ଜନା ହଉଛେ, ନ୍ୟୁଜ୍‌ରେ ବାହାରୁଛେ। ସବୁ ମୁଇଁ ଦେଖିଥିଲି, ଜାନିଥିଲି, ଲେକିନ୍ ଆମର୍ ଗାଁର ଗୁଟେ ବାବୁର ବି ହେଇଯାଇଛେ ଡେଥ୍। ଆଜ୍ ହଉଛେ କାମଘର। ଆଉ ସେଦିନେ ନା, ମାନେ ଦିନେ ବୁଡ଼ିଗଲା ଯେ ସେଦିନେ ନି ପାଇଲେ, ଆର ଦିନେ ପାଇଛନ୍। ତ ଇଟା ହେଇଗଲାନ 8-9 ଦିନ ହେଇଗଲାନ। ଆଉ ସେ ମ୍ୟାରେଜ୍ ନି କରିଥେ ବୋଲି 9 ଦିନିଆ କରୁଛନ୍। ତ ତାର୍ ମା ନା ଏତେ କାନ୍ଦୁଥିଲେ, ତାର୍ ଭଉଣୀମାନେ ଏତେ କାନ୍ଦୁଥିଲେ, ବହୁତ ଦୁଃଖ ଲାଗୁଥିଲା ଦେଖିକରି। ଆଉ ନା ମୁଇଁ ଦେଖଲି, ଆଉ ତାର୍ ତ ମାନେ ସେ ତାର୍ ଡେଡ୍ ବଡିର ଭିଡ଼ିଓ କରିନି, ଖାଲି ଲୋକମାନେ କେନ୍ତା ଦେଖବାର୍ ଲାଗି ଯାଇଥିଲେ। ଗୁଟେ ଭଲ୍ ପିଲାଟେ ଥିଲା, କାହାରି ସାଙ୍ଗେ ଝଗଡ଼ା ଝାଣ୍ଟି କିଛି ନି, ବଢ଼ିଆ ସେ। ସେ ଆକ୍ଚୁଆଲି ଡେଲି କମାଲେ ଡେଲି ଖାଏସନ୍। ଆମର୍ ଗାଁ ତ ଜାନିଛ, ମାନେ ବେଶୀ ଚାଷୀ ଲୋକ୍ ରହେସନ୍ ଆଉ ନିଜର୍ ଫ୍ୟାମିଲି ପୋଷବାର୍ ଲାଗି ରେଜା କୁଲି ସବୁ କାମ୍ କରସନ୍। ଆଉ ଏତେ ଚାକରିଆ ବି ନିନ। ତ ସେ ନିଜେ ଏନ୍ତା କାମ୍ କରବାର୍ ଲାଗି ଯାଇଥିଲା, ନଦୀ ପାଖେ କାମ୍ ଚାଲୁଥିଲା। ତ ଏନେ ତାର୍ ବୁଡ଼ିଗଲା କଣ, ବହୁତ ଦୁଃଖର ଘଟଣା ଘଟିଗଲା। ଆଉ ୟାଦ କରି ପକାଲି, ଆଜ୍ ହଉଛେ ସେ ଦିନ। ଆଉ ସେଟା ହଉଛେ ମାନେ 3 ନମ୍ବର ସୋମବାର ଦିନେ ସେ ବାବୁର ଡେଥ୍ ହେଇଛେ, ପାଇଲେ ପାଏନ୍ଥି, ରବିବାର ଦିନେ ବୁଡ଼ିଗଲା ଯେ। ତ ଭଗବାନ ଏତେ ନିର୍ଦ୍ଦୟ କାଁଥି ଲାଗି କହୁନ୍ ତ, ଗୁଟେ ମା'ର୍ କୋଲ୍‌ନୁ ଛୁଆକେ ଛଡ଼େଇ ନେବାରଟା। ଏତ୍କି କାନ୍ଦୁଥିଲେ ତାର୍ ମା ଯେ ପୁରା, ମତେ ବି ପୁରା ଦେଖିକିରି ଗୁଲଗୁଲା ଲାଗିଗଲା। ମାନେ ସବୁ ଛୁଆମାନକେ ଭଗବାନ ଭଲରେ ରଖିଥାଉନ୍। ଆଉ କହି ବି ନି ହେବାର୍, ଦୁଃଖ ଲାଗ୍ସି। ମୁଇଁ ତ ଦେଖି ଯାଇଥିଲି ଯେ ମତେ ବହୁତ ଦୁଃଖ ଲାଗଲା, ହେଥିର୍ ଲାଗି ଆପଣମାନକେ ସେୟାର କଲି। ତ ଆପଣମାନେ ଯିଏ ବି ହଁ ପିକନିକ୍ ଯାଉଛନ୍ ୟା ତ କେନ୍ସେନେ ବୁଲବାର୍ ଲାଗି ଯାଉଛନ୍, ଏଟା ବର୍ଷା ମାସେ, ବହୁତ ସତର୍କରେ ଯିବେ ଆସବେ, ପାଏନ୍ ପାଖକେ ବେଶୀ ନି ଯିବେ। ଆଜକାଲ୍ ସେଲ୍ଫି ନେଲା ବେଲେ ଦେଖୁଛନ୍ ଭାସି ଯାଉଛନ୍, ନ୍ୟୁଜ୍ ମାନକେ ବହୁତ ଭାଇରାଲ୍ ହଉଛେ ଭିଡ଼ିଓ ଗୁରା, ଦେଖୁଥିବେ ଆପଣମାନେ। ତ ସେ ହଁ, ମାନେ ଆମର୍ ନିଜର୍ ଜୀବନ ରକ୍ଷା କର୍ମା ନିଜେ, ଯେନ୍ତା କି କହେସନ୍, ଆପେ ବଞ୍ଚିଲେ ବାପର ନାଁ, ମାନେ ହେନ୍ତା ନିଜେ ବଞ୍ଚିକିରି ରହେମା। ଆମେ ତ କିଛି ଦିନ ଦୁନିଆ ନିହା ଦେଖୁଁ, ଆମର୍ ବି ଲାଇଫ୍ ପଡ଼ି ରହିଛେ, ଆଗକେ ଭବିଷ୍ୟତ ଅଛେ ଆମର୍, ତାରପରେ ଆମର୍ ଛୁଆମାନଙ୍କର ବି ଭବିଷ୍ୟତ ଅଛେ, ଆମେ ହିଁ ତାଙ୍କର୍ ଲାଗି ସବୁ କିଛି କରିମା। ତ ଇଆଡ଼େ ମୁଇଁ ରନ୍ଧାବଢ଼ା ବି କରି କରି ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଏବେ ଛତି ରାନ୍ଧୁଛେଁ, ବହୁ ଗୁଟେ ଆନିଥିଲେ, ଆମର୍ ଗାଁରେ ଚଲବାର୍ ଲାଗି ଟିକେ ସୁବିଧା ହେସି କହୁନ୍। ଗାଁ ଗହଲିଥି, ମାନେ ତୁନ୍ ଶାଗ୍ ବି ଆନି ଦେସନ୍, ଆଉ କାହାର୍ ଘର୍ ଗଲେ ବି ମିଲିଯିସି ଶାଗ୍ ତୁନ୍। ଏତେ ଗରମ ଫେର୍ ଲାଗୁଛେ, ଏଇଟା ଶ୍ରାବଣ ମାସ ଯେ ଦେଖୁନ୍ ପୁରା ଗହଲି ଯାଉଛେ। ଆଉ ତ ଆପଣମାନେ ସପୋର୍ଟ କରିଥିବେ ଭିଡ଼ିଓରେ, ମୋ ଲଙ୍ଗ୍ ଭିଡ଼ିଓ, ସର୍ଟ ଭିଡ଼ିଓ ସବୁଥିରେ। ଆଉ ମୁଇଁ ଏଇଟା କେତେ ଟାଇମ୍ ହେଇଛେ ଗା? 1 ବଜି ଗଲାନ, ଖାନା ପିନା ଆମେ ନିହା ଖାଉଁ। ଦୁକାନ ଦି ଆସିଥିଲେ ବେଲେ ଟିକେ ଅଟକି ଗଲି। ଆଉ ସେ ବାବୁର ଦେଖବେ ଫଟୋଟା କେତେ ସୁନ୍ଦର ଦିଶୁଛେ, ଦେଖବାର୍ ଲାଗି ବହୁତ ସୁନ୍ଦର ଦିଶୁଥିଲା ବାବୁଟା। ଆଉ ନା ଏନ୍ତା ଘଟଣା ମାନେ ଘଟୁଛେ ଯେ ବହୁତ ଦୁଃଖ ଲାଗ୍ସି। ହେଥିଲାଗି ଆମକୁ ବହୁତ ସତର୍କରେ ଚାଲବାର୍ ଲାଗି ପଡ଼୍ସି। ଆଉ ମୁଇଁ ଭିଡ଼ିଓ ବନେଇଛେଁ, କାଲି ଯାଇଥିନୁ ଲାଷ୍ଟ ସୋମବାର, ଶ୍ରାବଣ ମାସର ଲାଷ୍ଟ ସୋମବାର ଥିଲା, କାଲି ଯାଇଥିନୁ ଆମେ ମନ୍ଦିରକେ। ମନ୍ଦିର ଭଗବାନ କେନ୍ତା ଦର୍ଶନ କଲୁ ଆପଣମାନକେ ସେୟାର କରିଛେଁ, ଦେଖବେ ଭିଡ଼ିଓରେ, ନେକ୍ସଟ ଭିଡ଼ିଓରେ ଦେବି, ଆପଣମାନକେ ସେୟାର କରବି। ଭିଡ଼ିଓ ଗୁରା ଭଲ୍ ଲାଗ୍ବା ବୋଲିକିରି ଆଶା କରୁଛେଁ। ଭଲ୍ ଲାଗଲେ ନିଶ୍ଚୟ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଆଉ ଏଇଟା ଦେଖୁନ୍, ଗରମ ଲାଗୁଛେ ଯେ ପୁରା ଖୁପା କରି ପକେଇଛେଁ, ରହି ନି ହେବାର୍ ଯେତ୍କି ଗରମ ଯେ। ତ ଆଜିର୍ ଭିଡ଼ିଓ ଏତ୍କିରେ ଏଣ୍ଡ କରୁଛେଁ। ମୁଇଁ ଭଲ୍ ଭଲ୍ ଭିଡ଼ିଓ ଦେବାର୍ ଲାଗି ଚେଷ୍ଟା କରବି। ଭିଡ଼ିଓ ତ ନି ବନେଇ ପାରବାର୍ ନ, ଦେଖବି, ଟ୍ରାଏଲ୍ କରବି। ବହୁତ ଦିନ ପରେ ଏଇଟା ଗୋଟେ ଭିଡ଼ିଓ ଦଉଛେଁ। ସେ ବାବୁର ଆଜ୍ କାମ କର ଅଛେ ନା ବେଲେ ୟାଦ କରି ପକାଲି ଆଉ ସେୟାର କଲି। ତ ଆପଣମାନେ ପ୍ଲିଜ୍ ବହୁତ ମାତ୍ରାରେ ଭିଡ଼ିଓକେ ସେୟାର କରବେ ଫ୍ୟାମିଲି ଫ୍ରେଣ୍ଡ ନେ, ଆଉ ଯେ ଯେ ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍ ପ୍ରେସ୍ କରିଦେଇଥିବେ, ନୋଟିଫିକେସନ୍ ପଲେଇଯିବା। ଦେଖୁନ୍, ଭିଡ଼ିଓ ଏତ୍କିରେ ଏଣ୍ଡ କରୁଛେଁ। ଦେଖୁନ୍, ଆମର ଗାଁ ଥି କେନ୍ତା ରୋଡ଼ ତରାତି ଘର ଅଛେ ଯେ ଦେଖା ଦୁଖି କରୁଥିସି। ତ ଆଜିର ଭିଡ଼ିଓ ଏତ୍କିରେ ଏଣ୍ଡ କରୁଛେଁ। ଟାଟା। ହେନେ ଖାଇସି ପରେ, ବହୁତ ଖାଇସି ପରେ। ଏ ବୁଆ, କେନ୍ତା କେ? ବୁଆ, କେତେ ବର୍ଷ ଥରେ ଖାଇସି ପରେ କହେସନ୍ ତ। ବୋଲେ ତ କୁଆଁରୀ ଥିଲା, ବୋଲେ ହେଟା କୁଆଁରୀ ଛୁଆ ହେ, ହଁ। ଏ ବୁଆ। ନିହେଲେ ପାଏନ୍ ଟିକେ ନି ପିଇବା କେଁ, ପାଏନ୍ ଭିତରେ ତ ହେଇଗଲା। ହଁ, ହଁ। ନା ଗୋ? ହଁ। ଦୁକା ଫେର୍ କେନ୍ତା ଦଉଛେ ରେ ମା। ନେଇଗଲେ। ବୁହି କରି ନଉଛନ୍, ଦେଖୁନ୍, ଟିକେ ଟିକେ ହ୍ୱାଇଟ୍ ହ୍ୱାଇଟ୍ ଦିଶୁଛେ ଯେ ଢାପିକିରି ନଉଛନ୍ ହେଟା ଦେଖୁନ୍। ମୁଇଁ ଦୂରୁ ହେଟା ଟିକେ ଭିଡ଼ିଓ କଲି, ବହୁତ ଲୋକ୍ ଦେଖବାର୍ ଲାଗି ଯାଇଥିଲେ। ତ ପାଖୁ ତ କରବାର୍ ଭିଡ଼ିଓ ସମ୍ଭବ ନୁହେଁ, ସମସ୍ତେ କାନ୍ଦୁଥିଲେ, ତାର ଭଉଣୀମାନେ, ତାର ମା, ତ ପୁରା ଛାତି ଫଟା ଦୃଶ୍ୟ ଦେଖବାର୍ ଲାଗି ମିଲସି। ତ ସେତ୍କି ବେଲେ ତ ଭିଡ଼ିଓ କରିନି ହେ, ଟିକେ ଆପଣମାନକେ ସେୟାର କରିଛେଁ। ଆଉ ପାଏନ୍ ଭିତରୁ ବହରିଥିଲେ ଯେ କେନ୍ତା ଦିଶୁଥିଲା, ସେ ଫଟୋଟା ଦେଖିବେ। ଆଉ ମୁଇଁ ଚାହେଁସି କି ଏନ୍ତା ମାନେ ପାଏନ୍ ଯେନେ ଥିବା ହେନ୍ତା ଜାଗାନେ ଆମେ ସତର୍କ ରହେମା। ଆଉ ଆପଣମାନେ ବହୁତ ସତର୍କରେ ରହେବେ। ଆମର୍ ପାଖେ ଅଛେ ବାମରା, ତ ସେନେ ବି ଏନ୍ତା ଘଟଣା ହେଇଥିଲା। ଯାଇଥିଲେ ବୁଲବାର୍ ଲାଗି ତିନିଟା ପିଲା, ତ ସେମାନେ ବି ହେନ୍ତା ଦୁଇଟା ସାଙ୍ଗ ବୁଡ଼ି ଗଲେ। ତାଙ୍କେ ବି ହେନ୍ତା କେତେ ଘଣ୍ଟା, 42 ଘଣ୍ଟା କି କେତେ ଘଣ୍ଟା ପରେ ପାଇଛନ୍। ଆଉ ଗୁଟେଟା ପାଏନ୍ ଭିତରେ ନି ଢୁକି ବୋଲିକିରି ସେ ଠିକ୍ ରହିଥିଲା। ଭଗବାନ ଦୟାତି ଯାହା ବି ହଉ ଭଲ୍ ଥିଲେ, ଲେକିନ୍ ଆମେ ବି ଭବିଷ୍ୟତ କଥା ଭାବିକରି ନିଜେ ବି ସେଲ୍ଫି ହେବାରଟା ହେତେ ବି ବଡ଼ କଥା ନୁହେଁ। ଖୁସି ଲାଗ୍ସି ବାକି କିନି ପାଏନ୍ ଭିତରେ ଯାଇକରି ଆପଣମାନେ ଏତ୍କି ରିସ୍କ ନି ଉଠାବେ। ତ ମୋର୍ ଭିଡ଼ିଓରେ ଏତ୍କି ନ କହେବାର୍ ଥିଲା ଆପଣମାନକେ। ତ ଟାଟା, ଏଣ୍ଡ କଲି ଦେଖଲେ। ତ ତାର୍ ମା ବହୁତ କାନ୍ଦୁଥିଲା ହେ ବାବୁର ବୋଲିକରି ମୁଇଁ ସେ ଭିଡ଼ିଓର ସେୟାର ନାଇଁ କରି ଆପଣମାନଙ୍କର ସାଙ୍ଗେ। ତ ଦୂରୁ ନ ଦେଖାଲି ଆପଣମାନକେ, ହ୍ୱାଇଟ୍ ହ୍ୱାଇଟ୍ ଦିଶୁଛେ, କେନ୍ତା ବୋହି କରି ବି ନଉଥିଲେ ଯେ ଟିକେ ଯେ ସେୟାର କରି ପାରିଲି ଆପଣମାନକେ। ଟିକେ ହ୍ୱାଇଟ୍ ହ୍ୱାଇଟ୍ ଦିଶୁଛେ ଯେନ୍ଟା, ହେଟା ହେଇଥିବା ଦେଖିବେ। ଆଉ ସେ ତାର୍ ଆତ୍ମା କେନ୍ତା ଶାନ୍ତି ହଉ, ଆପଣମାନେ ଭଗବାନ ପାଖେ ପ୍ରାର୍ଥନା କରବେ, ଏତ୍କି ମୋର୍ ବିନତି। ତ ଏତ୍କିରେ ଏଣ୍ଡ କଲି, ଟାଟା।